ଏଭ୍ରିୱାନ୍, ଜୟ ଜଗନ୍ନାଥ, ସମସ୍ତଙ୍କୁ ମୋର ଜୁହାର। ତ ଚାଲୁନ୍, ଆଜିର ରେସିପିଟା ଷ୍ଟାର୍ଟ କର୍ମା। ତ ଆଜିର ରେସିପିରେ ମୁଇଁ ବନଉଛେଁ ପତ୍ତାକୁବି ପରଠା। ତ ଇଟା ନେଇଗଲି ପତ୍ତାକୁବି, ଆଉ ତାପରେ ଇଟା ପିଆଜ ଟିକେ ନେଇଗଲି, ଗାଜର ଟିକେ ଆଉ ସିମଲା ମିର୍ଚାଟେ। ବାସ୍, ଇଟାକେ ଗ୍ରାଇଣ୍ଡିଙ୍ଗ କରିଦେମା ଭଲସେ, ତ ସଫ୍ଟ ହେଇଯିବା ଗ୍ରାଇଣ୍ଡିଙ୍ଗ କରିଦେଲା ପରେ। ତ ଦେଖ, ମୁଇଁ ଇଟା ଗ୍ରାଇଣ୍ଡିଙ୍ଗ କରିଦେନି। ତ ଅଧା ଅଧା କରି କରବେ, ସବୁ ନାଇଁ କରବେ, ବେଶୀ ହେଲେ ନାଇଁ ହୁଏ। ତ ତାପରେ ଇଟା ଅଏଲ୍ ଟିକେ ନେଇଗଲି ଆଉ ସୁର୍ଷୋ ଜିରା ଟିକେ ନେଇଗଲି। ତ ଇଟାକେ ଭଲସେ ଫ୍ରାଏ କରିଦେମା। ତ ଫ୍ରାଏ କଲେ କାଣା କି ପାଣି ଯେନ୍ ରହେସି ପତ୍ତାକୁବିର, ସେଟା ସବୁ ଶୁଖି ଯାଏସି। ଆଉ ଇଟା ହଲ୍ଦି ଟିକେ, ଲୁଣ ଟିକେ, ଗରମ ମସଲା ଟିକେ ଆଉ ଲଙ୍କା ଗୁଣ୍ଡ ଟିକେ ଇଟା ନେଇଯିମି। ଆଉ ତାପରେ ଇଟା ଭଲସେ ଟିକେ ଫ୍ରାଏ କରିଦେମା, ଭଲସେ 5-10 ମିନିଟ୍ ଛାଡ଼ିଦେମା। ଆଉ ଗ୍ୟାସ୍ ଟିକେ ଲୋରେ କରିକିନା ବହୁତ ଭଲସେ ହେଇଯାଏସି ଫ୍ରାଏ। ତ ହେନ୍ତା କରିଦେବେ। ଆଉ ତାପରେ ଇଟା ମୁଇଁ ନେଇଛେ ଅଟା, ତ ଅଟା ଚଟକି ଦେମା ଏବେ। ଲୁଣ ଟିକେ ଆଉ ଅଏଲ୍ ଟିକେ ନେଇଗଲି। ତ ଅଏଲ୍ ଟିକେ ପକେଇଦେବେ, ଆପଣମାନଙ୍କର ହାତରେ ଯେନ୍ ଲାଗ୍ସି ସେଟା ନାଇଁ ଲାଗେନ, ଭଲ୍ ହେସି। ତ ହେଇଗଲା। ତାପରେ 10 ମିନିଟ୍, 10-15 ମିନିଟ୍ ଛାଡ଼ିଦେମି। ତାପରେ ଆଉ ଥରେ ଭଲସେ ଚଟକି ଦେଇକିନା, ତାପରେ ଇଟା ଲଡୁ ମାନେ କରିନେଲି। ତ ସାଇଜ୍ ଟିକେ ଯେନ୍ ଲଡୁଟା କରବେ ନା, ସେଟା ସାଇଜ୍ ଟିକେ ବଡ଼ ବଡ଼ ସାଇଜ୍ରେ ରଖବେ। ବହୁତ ଛୋଟ ସାଇଜ୍ରେ ଯଦି ରଖିଦେବେ, ତାହେଲେ ନାଇଁ ହୁଏ, ଯେ ପତ୍ତାକୁବି ଟିକେ ପାଣିଆ ରହସି। ତ ସେଥିର୍ ଲାଗି ଫ୍ରାଏ କଲେ ବି ଟିକେ ଯେ ପୁରା ପତଲା ରହସି, ତ ସେଥିର୍ ଲାଗି ନାଇଁ ହୁଏ। ମୋଟା ରଖଲେ ହିଁ ଭଲସେ ସେଲି ହେସି। ସେଥିର୍ ଲାଗି ମୁଇଁ ବି ମୋଟା ରଖିଛେଁ ଦେଖୁନ୍। ଆଉ ସେଲା ଟାଇମ୍ରେ ବି ବେଶୀ ପତଲା ନାଇଁ ରଖବେ, ମୋଟା ହିଁ କରିଦେବେ। ତାପରେ ଏଟାକେ ସେଲି ଦେମା ଭଲସେ। ଆଉ ମୁଁ ପରଠା ରୁଟି ବି କରସି, ଆଉ ମୁଁ ରୁଟି ବି ଆପଣମାନକେ ବନେଇକି ଦେଖାମି। ଆଉ ଏଟା ପରଠା କରୁଛେଁ, ତ ବହୁତ ଭଲ୍ ଲାଗ୍ସି, ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ବି ଏନ୍ତା ଥରେ ଥରେ ବନେଇକି ଦେଖୁନ୍, ବହୁତ ଭଲ୍ ଲାଗ୍ସି। ଆପଣମାନେ ଖାଇକି ଦେଖିବେ, ବହୁତ ଆପଣମାନେ ଥରେ ଖାଇଲେ ଆଉ ଇଚ୍ଛା ଲାଗ୍ବା କି ଆଉ ଥରେ ମୁଇଁ କରମି ବୋଲିକିରି। ଇନରେ ତ ସବୁ କିଛି ବି ହେସି, କୁବି ପରଠା, ଆଲୁ ପରଠା, ପନିର ପରଠା ବହୁତ ହେସି। ତ ଆପଣମାନେ ଯେନ୍ଟା କରବାର୍ ଲାଗି ଚାହୁଁଛନ୍, ସେଟା ଟିକେ ହେନ୍ତା ମସଲା ଟିକେ କଷିଦେବେ ଆଉ କରିନେବେ। ତ ତାପରେ ଏଇଟା ମୁଇଁ ଅଏଲ୍ ଦେଇ ଦେଉଛେଁ ସବୁଆଡ଼େ ଟିକେ ଭଲସେ। ଅଏଲ୍ ଟିକେ ଆକ୍ଚୁଆଲି ଇନ ଲାଗ୍ସି। ଆଉ ଯେନ୍ ଆପଣମାନେ ଯଦି ଗାଈ ଘିଅ ରଖିଛନ୍, ତାହେଲେ ଗାଈ ଘିଅରେ ବି ସେକୁନ୍, ବହୁତ ଭଲ୍ ଲାଗ୍ସି। ତ ମୁଇଁ ଅଏଲ୍ରେ ହିଁ ସେକି ଦଉଛେଁ। ଆଉ ହେଇଗଲା, ତ ଫାଇନାଲି ସବୁ ହେଇଗଲା, ସବୁ ସାରିଦେଲି। ତାପରେ ଏବେ ମୁଇଁ ଆପଣମାନକେ ଖାଇକି ଟେଷ୍ଟ କରିକି ମୁଇଁ ବତାମି ତ କେନ୍ତା ହେଇଛେ। ମୁଇଁ ନଉଛେଁ ଏଇଟା। ଆଉ ଯେନ୍ ପତ୍ତାକୁବିର ଯେନ୍ ଗ୍ରାଇଣ୍ଡିଙ୍ଗ କରିଥିଲି, ସେଟା ନା ବଚି ଯାଇଥିଲା। ତ ସେଟାକେ ମୁଇଁ ମସଲା ଟିକେ ଆଉ ପାତଲଘଣ୍ଟା ଟିକେ ଦେଇକିନା ଭଲସେ ସେଟାକେ ଭଲସେ ଭାଜିଦେଲି ଆଉ ଫ୍ରାଏ କରିଦେଲି। ତ ସେଟା ଭଜା ବି ହେଇଗଲା। ତ ଶ୍ରୀ ଆଉ ସେ ମୋର୍ ହଜବେଣ୍ଡ କରି ଦୁଇ ଜଣ ଖାଇବେ। ଆଉ ତାପରେ ଡାଲମା ବି ବନେଇଥିଲି, ତ ଡାଲମା ସାଙ୍ଗେ ମୁଇଁ ଖାଇ ଦଉଛେଁ। ତ ଆପଣମାନକେ ଖାଇକି ମୁଇଁ ଟେଷ୍ଟ କେନ୍ତା ହେଇଛେ, ମୁଇଁ ଆପଣମାନକେ ବତଉଛେଁ। ତ ବହୁତ ଭଲ୍ ଲାଗ୍ସି, ଆପଣମାନେ ବି ଥରେ ବନେଇ କରି ଖାଉନ୍, ବହୁତ ଭଲ୍ ଲାଗ୍ସି। ଆପଣମାନେ ଥରେ ଯଦି ଖାଇବେ ବେଲେ ଆଉ ଥରେ ବି ବନାବାର୍ ଲାଗି ଇଚ୍ଛା ହିଁ ଲାଗ୍ବା। ଆଉ ଏନ୍ତା ମୁଇଁ ନୂଆ ନୂଆ ରେସିପି ଆପଣମାନକୁ ନିକେ ଏନ୍ତା ସେୟାର କରୁଥିମି, ଆପଣମାନେ ଏନ୍ତା ଦେଖୁଥିବେ। ତ ମୁଇଁ ଖାଇକି ବତାନି, ବହୁତ ଟେଷ୍ଟ ହେଇଛେ, ବହୁତ ଭଲ୍ ଲାଗୁଛେ। ଆପଣମାନକେ ଏନ୍ତା ନାଇଁ ଠକବାର୍ ଯେ ମୁଇଁ ଭଲ୍ ନାଇଁ ଲାଗଲେ ବି ଭଲ୍ ଲାଗୁଛେ ବୋଲିକିନା, ବହୁତ ଭଲ୍ ଲାଗ୍ସି। ପରଠା ହିଁ ବହୁତ ଭଲ୍ ଲାଗ୍ସି। ଶ୍ରୀ ବି ସେ ଖାଇକି ବହୁତ ଟେଷ୍ଟ ଲାଗୁଛେ ବୋଲିକିନା କହଲା, ଆଉ ନେକ୍ସଟ ଥର ଆଉ ବନାବ ବୋଲିକିରି ମତେ ବି କହିଛେ। ତ ବହୁତ ଭଲ୍ ଲାଗ୍ସି, ଆପଣମାନେ ବି ଏନ୍ତା ବନଉନ୍ ଆଉ ମୋର୍ ରେସିପି ମାନେ ଏନ୍ତା ଦେଖୁଥିବେ। ଆଉ ଆପଣମାନକେ ଯଦି ଭଲ୍ ଲାଗୁଛେ, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ।